ହାଏ ଫ୍ରେଣ୍ଡସ୍, ନମସ୍କାର। Welcome back to the channel ଆନାମସ୍ତି ସମ୍ବଲପୁରୀ ବ୍ଲଗିଂ କେ। ଆଉ ମୁଇଁ ତୁଲିଛେଁ ଏବେ ବେଙ୍ଗନ୍, ଆଉ ଦେଖୁନ୍ ଦୁଇଟା ତୁଲିଛେଁ। ତାପରେ ତୁଲମା ଧନିଆ ପତର ଟିକେ, ଏ ପିଆଜ ଶାଗ ଟିକେ ତୁଲମା। ଏଇଟା ଟିକେ ଦେଖୁନ୍ ଅଛେ ନା, ଘରେ ଅଛେ ଯେ ଏଇଟା। ତ ଏଟାକେ ତୁଲି ଦଉଛେଁ ମୁଇଁ। ସେମି ଅଛେ ପରେ, ଆଜିକା ସେମି ତୁଲମା। ଆଉ ଇଆଡ଼େ ଅଛେ କେଁ ଦେଖମା। ଆଉ ନାଇଁ, ଦେଖିଆଡ଼େ ବାହାରଲା, ହେଇଡ଼ା ଗୁଟେ ଅଛେ ବଡ଼ଟା। ହେ ବେଙ୍ଗନ୍ ହେଟା ତୁଲମା। ଏ ବେଙ୍ଗନ୍ କେନ୍ତା ହେଇଛେ ଏଇଟା। ତୁଲିଥାଉଁ ତ ବାହାରବା ବେଲେ ଫାଲେ ଅଧେ। ବାଇଗନ୍ କେନ୍ତା ହେଇଛେ ଦାଦା? ହଁ, ତୁଲିନି। ହେନ୍ତା ହେଇଯାଇଛେ। କେନ୍ତା? ହଁ, ଚିରି ହେଇକରି କେନ୍ତା ଗୁଟେ ହେଇଛେ। କଞ୍ଚା ମିର୍ଚା ତୁଲମା? ନା, ନା, ବାସ୍। କେନ୍ ଦୌଡ଼ୁଛୁ ରେ? ଆ ନା। ଖେଲିବୁ ଝିଅଟା କେନ ଆବଲି କେନ ଚୁପ୍ କରୁଛି। ସବୁ ପ୍ରକାରର ମିର୍ଚା ଅଛେ ତ ଏଇଟା। ଆଜି ନା ଇନୁ ହେଇଛେ ବାଦଲ ବାଦଲ, ବାଦଲ ପାଗ ଅଛେ। ଆଉ ମତେ ଇଟା ତୁଲୁଛେଁ, ମୁଇଁ ତୁଲୁଛେଁ ଦେଖୁନ୍ ପିଆଜ ଶାଗ। ପିଆଜ ଶାଗ ତୁଲମା ଏଟା। ଏ ଆନା, କାଁ କରୁଛୁ ବେଟା? ଧନିଆ ପତର ବି ହେଇଗଲା, ଏବେ ଯାଉଁ, ଫୁଲ୍ ଯୁଡ଼େ ତୁଲମା। ଇନୁ ଅଛେ ମନ୍ଦାର ଫୁଲ, ଯୁଡ଼େ ତୁଲମା। କେତେ କଖାର୍ ଗଦେଇଛନ୍ ରେ ବୁଆ, କେତେ ବରି ଖାଇବେ ଯେ ଏମାନେ। हो गया फूल भी। Hi friends, good morning, welcome back to the channel. ଆଉ ଗୁଡ୍ ମର୍ଣ୍ଣିଂ କହୁଛେଁ ମୁଇଁ, ଟାଇମ୍ ହେଇଗଲାନ, 11 ବାଜିଲାନ। ଆଉ ଏବେ ନା ରାନ୍ଧମା। ଯେନ୍ ପରିବା ତୁଲା ହେଇଥିଲା, ଦେଖୁନ୍, ଏଠି କୁଲାରେ ଅଛେ ସବୁ, ବେଙ୍ଗନ୍, ଧନିଆ ପତର ଆଉ ପିଆଜ ଶାଗ। ତ ପିଆଜ ଶାଗ ରାନ୍ଧମା, ତାପରେ ଇଆଡ଼େ ମୁଇଁ ସେ ସେମି ରାନ୍ଧବାର୍ ଲାଗି ଟିକେ କାଟିଛେଁ। ସେମି ଯୋଡ଼େ, ଇଥର ସେମି ନାଇଁ ଖାଇତେ, ଇଥର ପହଲା ଏଟା କାଟିଛେଁ। ଆଉ ଭାତ୍ ବସିଛେ ଚୁଲ୍ହି, କୁଇଲା ଚୁଲ୍ହି, ଦାଏଲ୍ ବସିଛେ। ମୋର୍ ମା ଯାଇଛେ ଖଲାକେ, ଖଲାରେ ସେ ଧାନ୍ କିଛି ପଡ଼ିଥିଲା ତ ସେଟା ସବୁ ଧାନ୍ ଯାଇ ସାରଲା ତ ସେଟାକେ ସେ ବନ୍ଧେଇକିରି ସଫା କରବାର୍ ଲାଗି ଯାଇଛେ ଇହାଦେ। ଆଉ ମୁଇଁ ଗାଧିକିରି ମୁଡ୍ ଟିକେ ଧୁଇଛେଁ ଆଉ ଜଷ୍ଟ ହେଟା ମତେ କହୁଥିଲା, ଗ୍ୟାସ୍ରେ ରାନ୍ଧବୁ ବୋଲେ ରାନ୍ଧ, ଯେନ୍ଥି ରାନ୍ଧବୁ ରାନ୍ଧ, ମୁଇଁ ଚୁଲ୍ହି ରାନ୍ଧମି। ତ ବସେଇ ନେଲି ନ, ବହୁତ କଷ୍ଟ ଆରେ ବୁଆ। ବହୁତ ଟାଇମ୍ ପରେ ଆଜି ଚୁଇଲ୍ ଜୋର୍ ସେ ଜଲୁଛେ। କେଡ଼େ ଜୋର୍ ସେ ଜଲୁଛେ ମୁଇଁ ଦେଖେଇ ଦଉଛେ, ଦେଖୁନ୍ ଖାଲି। ପୁରା ଅଧା ଘଣ୍ଟା ଲାଗିଥିବା ମତେ ନିଆଁ ଲଗାବାର୍ ଲାଗି, ନାଇଁ ଲଗେଇ ପାରୁଥାଇ ମୁଇଁ। ଆଉ ବହୁତ କଷ୍ଟରେ, ସେଥିର୍ଲାଗି କହୁଥିଲା ମତେ ଗ୍ୟାସ୍ରେ ରାନ୍ଧି ଦେ ବୋଲି, କିନ୍ତୁ ମୁଇଁ ଗ୍ୟାସ୍ରେ ଅଧା କରମି ଆଉ ଇନୁ ଅଧା କରିଦେମି ବୋଲି ଇଟା କରୁଛେଁ। କୁଇଲା ଚୁଲି ଦାଏଲ୍ ବସେଇ ନେଲି ନ, ଏଥୁ ଇଟା ହେଇଗଲା। ଯାଉଛେଁ ସିଆଡ଼େ ସିଝେଇ ନେମି କାଣା କାଣା ଅଧା ଗ୍ୟାସ୍ରେ, ତ ଜଲ୍ଦି ହେଇଯିବା, ଟାଇମ୍ ବି ଟିକେ ହେଇଗଲାନ। ଇନୁ ଜଲ୍ଦି ଜଲ୍ଦି ଟିକେ ଖାଏସନ୍ ବି। ତାପରେ ମୋର୍ ମାମା ଅଛି, ସେ ଜଲ୍ଦି ଖାଏସି। କାଲିକା ଅଧା ରାନ୍ଧିଥିଲୁ ଆର୍ ଭୋକ୍ କଲାନ ବୋଲି ଖାଇ ନାଇଥିଲାନ। ତ କେଡ଼େ ରିସୁ ନିଆଁ ଜଲୁଛେ ଯେ କାଣା କହେମି ଦେଖୁନ୍। ଭାତ୍ ଫୁଟୁଛେ ଆଉ କେଡ଼େ ରିସୁ ଜଲୁଛେ ଦେଖୁନ୍, ବହୁତ ଜୋରସେ। ହେଲେ ମତେ ଏଇ ନିଆଁ ଜଲବାର୍ ଲାଗି ଏତେ ଟାଇମ୍ ଲାଗିଛେ ଯେ କାଣା କହେମି, ବହୁତ ଟାଇମ୍ ଲାଗଲା ରେ ବା। ନାଇଁ ପାରୁଥାଇ ମୁଇଁ ନିଆଁ ଜାଲି। ଦେଖୁନ୍, ଭାତ୍ ଚାଉଲ୍ ଜଷ୍ଟ ଏବେ ଲଗେଇଛେଁ, ଫୁଟିଗଲା। ପାଏନ୍ ବି ଖୋଲ ଖୋଲ ଫୁଟିଗଲା, ତାପରେ ଲଗେଇଛେଁ ତ, ବେଲେ ହେଟା ଫୁଟିଗଲା। ଆଉ ସେହେନୁ କୁଇଲା ଚୁଲି ଦେଖୁନ୍, ଦାଏଲ୍ ବସିଛେ। ଗାଁର ପରିବେଶ ଟିକେ ଅଲଗା ରହେସି ନା, ହେଲେ ବି। ତ ଦେଖୁନ୍, ଏଇଟା ଭାତ୍ ଆଉ ଦାଏଲ୍ଟା ହେଇଯାଉ, ତାପରେ ସିଆଡ଼େ ଅଧା ଯାଉଛେଁ କରୁଥିମି ଭାତ୍ ଦାଏଲ୍ ହେଲା ଭିତରେ। ଆର୍ ଇନଟା 24ଟା ବେଲେ 114ଟା ହେବା କେଁ? ଇ ଜାଗାରେ ଦେଖୁନ୍, ଯେନ୍ ପିଆଜ୍ ଶାଗ୍ ମୁଇଁ ତୁଲିକିରି ଆନିଥିଲି ଯେନ୍ ବାଡ଼ିରୁ ଆମର୍, ତ ସେଇଟାକେ ମୁଇଁ ଏଇଟା କାଟି ଦଉଛେଁ। ଆଉ ତାପରେ ପିଆଜ୍ ଶାଗ୍ ବି ରାନ୍ଧବାର୍ ଅଛେ। ଏଇଟା ଦେଖୁନ୍, ମୁଇଁ ଟିକେ ସିଝେଇ ଦେମି ଜଲ୍ଦି କରବାର୍ ଲାଗି। ଏଇଟା ଗ୍ୟାସ୍ ଆଡ଼କେ ଅଧା ଆନି ଯାଇଛେଁ ଆଉ ବାଇଗନ୍ ଆର୍ ଏଇଟା ସେମି କାଟିଥିଲି, ଟିକେ ତରକାରୀ ବନାମି, ତ ସେଇଟା ସିଝେଇ ଦଉଛେଁ। ଆଲୁ ଗୁଟେ ଦାଲି ଦେଇଥିଲି। ଆଉ ଏଇଟା ମୁଇଁ ଫୁଲ୍ ରେସିପି ସେୟାର କରବାର୍କେ ଚାହୁଁଥିଲି, କିନ୍ତୁ କାଁ କର୍ମା, ଆନା ନା ଆସିକି ମଝିରେ ଫୋନ୍ ନେଇଯାଏସି ତାର୍ କାର୍ଟୁନ୍ ଦେଖବାର୍ ଲାଗି, ତ ଆଉ କିଛି ଭିଡ଼ିଓ ଏକା ବନେଇ ନାଇଁ ପାରେନ। ତ 5 ବଜେ ଟା ଫେର୍ ଦେଖଉଛେଁ ତାହେଲେ। ଏବେ ନା ଟାଇମ୍ ହେଇଯାଇଛେ 5 ବାଜିଲାନ, ଆମର୍ ବରି ଆମେ ଉସ୍କାମା। ସଲାଟା ବାଦଲ ବାଦଲ କଲା କାଲାନ ଗଲାନ ଆଜ୍ ତ। ପାଗ୍ ଟିକେ ଭଲ୍ ନାଇନ, ହେଲେ ବି ଭଲ୍ ହେଇଛେ, ଚଲବା, ବିଲୁଛେ, ଆର୍ କାଣା ଦରକାର୍। ଦେଖୁନ୍, ଗୁଟେ ବିଲେଇ ନେଲିନ, ବିଲୁଛେ କି ନାଇଁ କହିକିନା। ଏଇଟା ତ ବେଲୁଛେ। ମଶାରୀରେ ସୁଖାଲେ ନା ଇଟା ହେସି ଯେ, ଇ ସାଇଡରେ ଯେନ୍ ଲାଲ୍ ଲାଲ୍ କଲର୍ ହେସି, ମଶାରୀରେ ସୁଖାଲେ ଇଟା ନାଇଁ ହୁଏ, ଭଲ୍ ହେସି। ଦେଖୁନ୍, ଦୁହି ସାଇଡ୍ ଭଲ୍ ହେସି ତାମାନେ। ଆଉ କପଡ଼ାରେ ସୁଖେଇକିନା ସେ ମସନା ଦେଇକିରି ପଟି ପକେଇକିରି ସୁଖାଲେ ଇ ତଲ୍ ସାଇଡଟା ନା କଲର୍ଟା ତାର୍ ଚେଞ୍ଜ ହେଇଯାଏସି, ଭଲ୍ ନାଇଁ ହୁଏ ସେଇଟା ଟିକେ। ତ ମଶାରୀରେ ସୁଖାବାରଟା ସବୁଥିରୁ ବେଷ୍ଟ ଏ। ତ ଆମର୍ ଇଟା ଅଲଗାବାର ଅଛେ, ଆହାନା ଉଠିଗଲାନ। ତାର୍ ହରଲିକ୍ସ ମୁଇଁ ରେଡି କରିଛେଁ, ସେ ଶୁଇଥିଲା ଏତ୍କି ବେଲ୍ ତକ୍, ଆଉ ଇହାଦେ ଉଠୁଛେ। ମୁଇଁ ଗୁଟେ ହାତେ ଫୋନ୍ ଧରିଛେଁ ଆର୍ ଗୁଟେ ହାତେ ହିଟଉଛେଁ ଯେ ମୁଇଁ ଭାଙ୍ଗି ଯିବା ବୋଲି ଟିକେ ଡରୁଛେଁ, ନହେଲେ କୁରକୁଟି ହେଇଯିବା ଏଇଟା। ଏନ୍ତି ବି ବିଲି ଯାଉଛେ ତ ସେଥିର୍ ଲାଗି। ଦେଖୁନ୍, ବରି ହେଇଗଲା। ଏନ୍ତା ଅଛେ। ଫେର୍ ବି ଦେଖୁନ୍, କାଲି ଟିକେ ଟିକେ ବାଦଲ ହେଇଗଲା ଯେ ଗୁଟେ ଗୁଟେ ଏଇଟା ତଲ୍ ସାଇଡ୍ ଦେଖୁନ୍ ପୁରା ହ୍ୱାଇଟ୍ ନା ଆସି, ଆର୍ ଗୁଟେ ଗୁଟେ ପୁରା ହ୍ୱାଇଟ୍ ଆସିଛେ, ଆଉ ଗୁଟେ ଗୁଟେ ଟିକେ ହେନ୍ତା ହେଇଛେ। ଏଟା ବାଦଲ ହେଇଗଲା କାଲିକା ଆକ୍ଚୁଆଲିରେ, ହେଲେ ବି ବିଲୁଛେ। ଫେନ୍ଟା ଆସିଛେ ନା, ଚଲବା। ତାପରେ ହ୍ୱାଇଟ୍ ବି ଅଛେ।